ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ଆଉ ଆଏଜ୍ ଏଟା ଆମେ ଦୁଇଟା 1 ତାରିଖେ ନୂଆ ବରଷ ତ ବୋଇଲେ ଆଜି ବୁଲି ବାହାରିଛୁଁ। ଏଟା ଆମେ ବୁଲି କେନେକେ ଯାଉଛୁଁ? ଏଟା ଆମର୍ ପାଖେ ଗୁଟେ ସୁନ୍ଦରଗଡ଼ ନୁ କିଛି କିଲୋମିଟର ଦୂରେ ଗୁଟେ ମନ୍ଦିରଟେ ଅଛେ, ସେନେକେ ଯାଉଛୁଁ ଏଟା। କାଏଁଯେ କି ମାନେ ନୂଆ ବରଷ, ମନ୍ଦିର ଫନ୍ଦିର ଗଲେ ଗୁଟେ ମନଟା ଶାନ୍ତି ଲାଗ୍ବା, ଭଲ୍ ଲାଗ୍ବା, ହେଥିଲାଗି ବାହାରିଛୁଁ। ଚଲୋ। ଆଉ ଚଲୋ, ମନ୍ଦିର ନେ ମିଟ୍ କର। ହ୍ୟାଲୋ ଗାଇସ୍, ଆମେ ମାନେ ବାହାରି ଗଲୁ ଏଟା ମନ୍ଦିର। ଫାଇନାଲି ଗାଇସ୍, ଆମେ ପହଞ୍ଚି ଗଲୁ ଆମର ବସ୍ ଷ୍ଟାଣ୍ଡ, ଯେନ୍ଟା କି ଦେଖି ପାରୁଥିବ ଏଟା। ଆମେ ଯାଉଛୁ ଏଖେନ୍ ପେଟ୍ରୋଲ ଭରିକି ଯେ। हम लोग पहुंच चुके हैं पेट्रोल पंप, देख सकते हो। ଇଦି ଭରି ଦିଅ। ହମକେ କେତେ ପଇସା ଦେଇ ଦେଇଛନ୍। ମୋର୍ ସଙ୍ଗୀ ଖୁବ୍ ଦେଖ। ବାଃ ରେ, ଏକଲା ଏକଲା ଉଣ୍ଡି ଦେଇକି ପଲେଇ ଆସ। କେତେ ଲାଖର ପେଟ୍ରୋଲ ଭରଲ ହୋ? 2 ଲାଖ। ବଢ଼ିଆ। ତ ଗାଇସ୍, ଆମର ସାଙ୍ଗେ ଗୁଟେ ସିନ୍ ହେଇଯାଉଥିଲା ଏଠାନେ ଗା। ବାବୁ ପଇସା ଦେଲା 500, ବାକି ରିଟର୍ନ ନି ନେଇ ପଇସା। ସକାଲୁ ସକାଲୁ ହାନି କରବାର ଥିବ ଗାଡ଼ି। फोनपे का चक्कर है बाबू भैया। हाँ, हाँ, ସବୁ फोनपे का चक्कर है। ଗାଇସ୍। ଗଲୁ। ହାଁ? ପାଇବ। ତ ବାବୁ, କାଣା ଖାଉଛ? ସିଙ୍ଗଡ଼ା ବରା। Oh my God! ଟୁରୁଡା। कैसा है टेस्ट? एक नंबर। बढ़िया। झकास को। ଖୋଲି ହେବା ବୋ, କେନ୍ତା କରବୁ କହ? ଆଏ? କିଏ କହୁଥିଲା? ଓହୋ। ଯିମା ହୋ, ଖୁଲମା, ଖୁଲିଲା ଆନି ଖୁଲଲେ ନି ହେ। ହ୍ୟାଲୋ। ଏଇଠି ବୁଲାଇଛନ୍ ଟିକେ ମନ୍ଦିର ଟିକେ। ଏଇ ଟିକେ। ଏ ଯତୀନ। ଇଏ, ହଁ। ବାବୁ ହ୍ୟାଣ୍ଡସମ୍। ବହୁତ ଭିଡ଼ ଥିଲେ। ହ୍ୟାଲୋ। ଆଉ ଏଇଟା ଆମର ବାବୁ। କାଇଁ ଗଲେ ହେଟା? ଏ ମତେ ଟିକେ ଦେଖା। ଭିଡ଼ିଓ କରିଦେଇଛୁ କି? କେନେ ଯାଇଥିଲ ହୋ? ତମେ କାହିଁକି ଦେଖବ, ହଜି ଗଲ ଗାଡ଼ି। କାଣା? ହଉ, ଆଚ୍ଛା। ଚଲୋ।